ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର ପଢୁଛନ୍ ଅତୀଶ କୁମାର ଶତପଥୀ। ଜୁହାର। ପହେଲା ମୁଖିଆ ଖବର। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଆବାକାଏଲ୍ ରୋଜଗାର ମେଳାଥି ବାଁଟିବେ 51,000ନୁ ଅଧିକା ନିଯୁକ୍ତି ପତ୍ର। ରଥଯାତ୍ରାକେ ଶୃଙ୍ଖଳିତ ଭାବେ କରବାର୍ ଲାଗି ଆଇନ ମନ୍ତ୍ରୀଙ୍କର ଅଧ୍ୟକ୍ଷତାଥି ହେଲା ସମୀକ୍ଷା ବୈଠକ। ଖାଦ୍ୟ ସୁରକ୍ଷା କ୍ଷେତ୍ରଥି ଗୁଟେ ବୈପ୍ଳବିକ ପଦକ୍ଷେପ ଭାବେ ଝାରସୁଗୁଡ଼ାନ ଲୋକାର୍ପିତ ହେଲା ଅନ୍ନପୂର୍ତ୍ତି ଗ୍ରେନ୍ ଏଟିଏମ୍। ଆଉର୍ ଓଡ଼ିଶା ଆଉ ତାର୍ ପାଖର୍ ଇଲାକା ଉପରେ ସକ୍ରିୟ ରହିଛେ ଗୁଟେ ଘୂର୍ଣ୍ଣିବଳୟ। ଏଥର ପୂରା ଖବର। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଆବାକାଏଲ୍ ଆଭାସୀ ଜରିଏ 19 ନମ୍ବର ରୋଜଗାର ମେଲାଥି କେନ୍ଦ୍ର ସରକାରଙ୍କର ଭିନ୍ ଭିନ୍ ବିଭାଗ ଆଉ ସଂସ୍ଥାନ ନୂଆ କରି ନିଯୁକ୍ତି ପାଇଥିବାର 51,000ନୁ ଅଧିକା ଜୁଆନ ପିଲା ଟୁକେଲଙ୍କୁ ନିଯୁକ୍ତି ପତ୍ର ବାଁଟିବେ। ଇ ଅବସରେ ପ୍ରଧାନମନ୍ତ୍ରୀ ଉପସ୍ଥିତ ଥିବା ନିଯୁକ୍ତି ପାଇଥିବା ପିଲା ଟୁକେଲଙ୍କୁ ଭିଲ୍ ସମ୍ବୋଧନ କରବେ। ଦେଶର 47ଟା ଜାଗାନ ଇ ରୋଜଗାର ମେଲା ଆୟୋଜନ କରାଯାଉଥିବାର ବେଲେ ସମ୍ବଲପୁର ଗଙ୍ଗାଧର ମେହେର ବିଶ୍ୱବିଦ୍ୟାଳୟ ପ୍ରେକ୍ଷାଳୟନ ରୋଜଗାର ମେଳା ଆୟୋଜନ କରାଯାଉଛେ। ଇନ ଜନେଇ ଦିଆଯାଇପାରେ ଯେ ଏବ୍ ତକ୍ ଦେଶେ ଆୟୋଜିତ ହେଇଥିବାର 18ଟା ରୋଜଗାର ମେଲା ଜରିଏ ପାଖାପାଖି 12 ଲାଖ ନିଯୁକ୍ତି ପତ୍ର ବଁଟା ଯାଇ ସରିଛେ। ଭୁବନେଶ୍ୱର ଲୋକସେବା ଭବନନ ଆଏଜ୍ ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀଙ୍କୁ ଭାରତୀୟ ଶିଳ୍ପ ମହାସଂଘ, ସିଆଇଆଇ, ଓଡ଼ିଶା ଚାପ୍ଟର ଅଧ୍ୟକ୍ଷ ଅନିଲ ସିଂ ଆଉ ଉପାଧ୍ୟକ୍ଷ ମଣିକାନ୍ତ ନାୟକ ସୌଜନ୍ୟମୂଲକ ସାକ୍ଷାତ କରିଛନ୍। ଏହାବାଦ୍ ସିଆଇଆଇ ପୂର୍ବାଞ୍ଚଲ ପରିଷଦ ସମ୍ମିଳନୀ ଆୟୋଜନକେ ନେଇକରି ବୈଠକଥି ଆଲୋଚନା ହେଇଛେ। ସମ୍ମିଳନୀଥି ଓଡ଼ିଶା ସହିତ ବିହାର, ପଶ୍ଚିମବଙ୍ଗ, ଛତିଶଗଡ଼ ଆଉ ଝାରଖଣ୍ଡର ପ୍ରତିନିଧିମାନେ ଯୋଗ ଦେବେ। ପ୍ରଧାନମନ୍ତ୍ରୀଙ୍କର ପୂର୍ବୋଦୟ ପରିକଳ୍ପନାଥି ଇ ରାଜ୍ୟମାନଙ୍କର ସମନ୍ୱିତ ଭୂମିକା, ଓଡ଼ିଶାର ଅଭିବୃଦ୍ଧି ଆଉ ଭବିଷ୍ୟତ ଯୋଜନାକେ ନେଇକରି ମୁଖ୍ୟମନ୍ତ୍ରୀ ନିଜର ଦୃଷ୍ଟିକୋଣ ଉପସ୍ଥାପନ କରବେ। ଦେଶେ ମାତୃଭାଷା ଆଧାରିତ ଶିକ୍ଷାର ଆବଶ୍ୟକତା ରହିଛେ ବୋଲି କେନ୍ଦ୍ର ଶିକ୍ଷାମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନ କହିଛନ୍। ନୂଆଦିଲ୍ଲୀନ ଗୁଟେ ସମ୍ମିଳନୀଥି ଯୋଗ ଦେଇକରି ଶ୍ରୀ ପ୍ରଧାନ କହିଛନ୍, ଆଜିର ଆବଶ୍ୟକତାକେ ନଜରଥି ରଖିକରି ନୂତନ ଜାତୀୟ ଶିକ୍ଷାନୀତିର ପରିକଳ୍ପନା କରାଯାଇଛେ। ଇଥି ନବସୃଜନ, ପ୍ରଯୁକ୍ତି ବିଦ୍ୟା, ଅନୁସନ୍ଧାନକେ ଜୋର ଦିଆଯାଇଛେ। 2047 ମସିହା ତକ୍ ବିକଶିତ ଭାରତ ଗଠନ କରବାର୍‌କେ ହେଲେ ଦାସତ୍ୱର ମାନସିକତା ତ୍ୟାଗ କରବାର୍‌କେ ପଡ଼ବା ବୋଲି ଶ୍ରୀ ପ୍ରଧାନ କହିଛନ୍। ପୁରୀନ ମହାପ୍ରଭୁ ଶ୍ରୀ ଜଗନ୍ନାଥଙ୍କର ରଥଯାତ୍ରାକେ ନେଇକରି ରାଜ୍ୟ ଅତିଥି ଭବନନ ଆଇନ ମନ୍ତ୍ରୀ ପୃଥ୍ୱୀରାଜ ହରିଚନ୍ଦନଙ୍କର ଅଧ୍ୟକ୍ଷତାଥି ଗୁଟେ ସମୀକ୍ଷା ବୈଠକ ହେଇଯାଇଛେ। ସ୍ନାନଯାତ୍ରାନୁ ନୀଳାଦ୍ରି ବିଜେ ତକ୍ ସବୁ ଉତ୍ସବକେ ଶୃଙ୍ଖଳିତ ଭାବେ ଆୟୋଜନ କରବାର ଉପରେ ମନ୍ତ୍ରୀ ଜୋର ଦେଇଛନ୍। ପ୍ରତିବର୍ଷ ଗୋଟିଏ ଆଲୋଚନା ଏଭଳିଆ ଭାବରେ ହୁଏ। ସମସ୍ତେ ସମସ୍ତଙ୍କର ବିଭିନ୍ନ ପ୍ରକାର ଯୋଉ ମତ ଦେଇଛନ୍ତି, କଣ କଲେ ଠାକୁରଙ୍କର ରଥଯାତ୍ରା ଏବଂ ବିଭିନ୍ନ ସ୍ନାନ ଯାତ୍ରାଠୁ ଆରମ୍ଭ କରିକି ପୁରା ନୀଳାଦ୍ରି ବିଜେ ପର୍ଯ୍ୟନ୍ତ ସମସ୍ତ କାମ ସୁରୁଖୁରୁରେ ହବ, ଭଲରେ ହବ ଏବଂ ଯୋଉ ଭକ୍ତମାନେ ଲକ୍ଷ ଲକ୍ଷ ସଂଖ୍ୟାରେ ଆସୁଛନ୍ତି ଦର୍ଶନ କରିବାକୁ, ସେ ସମୟ ଭିତରେ ସେମାନଙ୍କ ପାଇଁ ବି ସୁଗମ ହବ ଦର୍ଶନ। ଇଏ ସବୁ କଥାକୁ ଆଧାର କରିକି ଅନେକ ଗୁଡ଼ିଏ ଆଲୋଚନା ଚର୍ଚ୍ଚା ହେଇଛି ଏବଂ ତାରି ଆଧାରରେ ବିଭିନ୍ନ ବରିଷ୍ଠ ଦୈତାପତିମାନେ ଯୋଉ ସବୁ ପରାମର୍ଶ ଦେଇଛନ୍ତି, ସେ ପରାମର୍ଶକୁ ଆଧାର କରିକି ଆମେମାନେ ସେଇ ଅନୁଯାୟୀ ଯୋଉ କାର୍ଯ୍ୟକ୍ରମ ହବ ତାକୁ ନିଷ୍ପତ୍ତି ନଉଛୁ ଏବଂ ନିର୍ଘଣ୍ଟ ସେ ଅନୁସାରେ ସ୍ଥିର ହଉଛି। ବୈଠକଥି ଶ୍ରୀମନ୍ଦିର ପ୍ରଶାସନ, ପୁରୀ ଜିଲ୍ଲା ପ୍ରଶାସନ, ପୁଲିସ ଆଉ ଦୈତାପତି ନିୟୋଗର ପ୍ରତିନିଧିମାନେ ଉପସ୍ଥିତ ଥିଲେ। ପହଣ୍ଡି, ରଥଘିଚା, ଭିଡ଼ ନିୟନ୍ତ୍ରଣ, ସୁରକ୍ଷା, ଭକ୍ତମାନଙ୍କର ସୁବିଧା ଆଉ ନୀତି ନିର୍ଘଣ୍ଟକେ ନେଇକରି ଆଗତୁରା ସୂଚନା ବାବଦେ ବୈଠକଥି ଆଲୋଚନା ହେଇଛେ। ନିର୍ବାଚନ ଆୟୋଗ 10ଟା ରାଜ୍ୟର 24ଟା ରାଜ୍ୟସଭା ଆସନ ଲାଗି ନିର୍ବାଚନ ସୂଚୀ ଘୋଷଣା କରିଛନ୍। ଆନ୍ଧ୍ରପ୍ରଦେଶ, ଗୁଜରାଟ, କର୍ଣ୍ଣାଟକର ଚାରଟା ଲେଖାଏଁ ଆସନ ଲାଗି ନିର୍ବାଚନ ହେବାର୍‌କେ ଥିବାର ବେଲେ ରାଜସ୍ଥାନ ଆଉ ମଧ୍ୟପ୍ରଦେଶର ତିନଟା ଲେଖା, ଝାରଖଣ୍ଡର ଦୁଇଟା, ମଣିପୁର, ମେଘାଳୟ, ଅରୁଣାଚଳ ପ୍ରଦେଶ ଆଉ ମିଜୋରାମର ଗୁଟେ ଲେଖା ଆସନ ଲାଗି ନିର୍ବାଚନ ହେବା। ଆଏବା ମାସର 1 ତାରିଖ ନିର୍ବାଚନ ଲାଗି ବିଜ୍ଞପ୍ତି ଜାରି କରାଯିବା ଆଉ ଜୁନ୍ 18 ତାରିଖ ଦରକାର ହେଲେ ଭୋଟ ଗ୍ରହଣ କରାଯିବା। ସେହି ଦିନ ଭୋଟ ଗଣତି ଭିଲ୍ କରାଯିବା। ଓଡ଼ିଶା ଜୈବ ବିବିଧତା ବୋର୍ଡ ତରଫୁ ଭୁବନେଶ୍ୱର ଲୋକସେବା ଭବନନ ଷ୍ଟେଟ୍ କନଭୋକେସନ ସେଣ୍ଟରନ ରାଜ୍ୟସ୍ତରୀୟ ଅନ୍ତର୍ଜାତୀୟ ଜୈବ ବିବିଧତା ଦିବସ ପାଲିତ ହେଇଯାଇଛେ। ସ୍ଥାନୀୟ ପଦକ୍ଷେପର ବିଶ୍ୱସ୍ତରୀୟ ପ୍ରଭାବ ବିଷୟବସ୍ତୁକେ ନେଇକରି ଇ ଦିବସ ପାଳନ କରାଯାଇଛେ। କାର୍ଯ୍ୟକ୍ରମଥି ଜଙ୍ଗଲ ଆଉ ପରିବେଶ ମନ୍ତ୍ରୀ ଗଣେଶ ରାମ ସିଂ ଖୁଣ୍ଟିଆ ମୁଖ୍ୟ ଅତିଥି ଭାବେ ଯୋଗ ଦେଇକରି କହିଛନ୍, ଜୈବ ବିବିଧତା କ୍ଷେତ୍ରଥି ଓଡ଼ିଶା ଦେଶର ଗୁଟେ ଆଗଧାଡ଼ିର ରାଜ୍ୟ ଭାବେ ପରିଚିତ ହେଇଛେ। କାର୍ଯ୍ୟକ୍ରମଥି ଜୈବ ବିବିଧତା ସଂରକ୍ଷଣଥି ଉଲ୍ଲେଖନୀୟ ଅବଦାନ ଲାଗି ଆଠ ଜଣକୁ ଜୈବ ବିବିଧତାର ରକ୍ଷକ ଆଉ ଦୁଇ ଜଣକୁ ଜୈବ ବିବିଧତାର ବିଜେତା ସମ୍ମାନଥି ସମ୍ମାନିତ କରାଯାଇଛେ। ଇ ଅବସରେ ଚାରଟା ପ୍ରମୁଖ ପୁସ୍ତକ ଆଉ ରିପୋର୍ଟ ଭିଲ୍ ଉନ୍ମୋଚନ କରାଯାଇଛେ। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ଖାଦ୍ୟ ସୁରକ୍ଷା କ୍ଷେତ୍ରତି ଗୁଟେ ବୈପ୍ଳବିକ ପଦକ୍ଷେପ ଭାବେ ଓଡ଼ିଶା ସରକାର ଆଉ ଜାତିସଂଘର ବିଶ୍ୱ ଖାଦ୍ୟ କାର୍ଯ୍ୟକ୍ରମର ମିଲିତ ସହଯୋଗ ଥି ଝାରସୁଗୁଡ଼ାନ ଏଚ୍ ଅନ୍ନପୂର୍ତ୍ତି ଗ୍ରେନ୍ ଏଟିଏମ୍ ଲୋକାର୍ପିତ ହେଇଛେ। ଇଟା ଓଡ଼ିଶାର 2 ନମ୍ବର ଆଉ ଦେଶର 3 ନମ୍ବର ଗ୍ରେନ୍ ଏଟିଏମ୍ ଏ। ରାଜସ୍ୱ ଓ ବିପର୍ଯ୍ୟୟ ପରିଚାଳନା ମନ୍ତ୍ରୀ ସୁରେଶ ପୂଜାରୀ, ଖାଦ୍ୟ ଯୋଗାଣ ଓ ଖାଉଟି କଲ୍ୟାଣ ମନ୍ତ୍ରୀ କୃଷ୍ଣଚନ୍ଦ୍ର ପାତ୍ର ଆଉ ଝାରସୁଗୁଡ଼ା ବିଧାୟକ ଟଙ୍କଧର ତ୍ରିପାଠୀ ଉପସ୍ଥିତ ରହିକରି ତାକେ ଉଦ୍ଘାଟନ କରିଛନ୍। ଇ ଅତ୍ୟାଧୁନିକ ବ୍ୟବସ୍ଥା ଜରିଏ ହିତାଧିକାରୀମାନେ ବାୟୋମେଟ୍ରିକ୍ ପ୍ରମାଣୀକରଣ ଉତରୁ ଖାଲି 40 ସେକେଣ୍ଡ ଥି 25 କେଜି ତକ୍ ଖାଦ୍ୟ ଶସ୍ୟ ପାଇପାରବେ। ରାଜ୍ୟର ଫି ଜିଲ୍ଲା ଓ ବ୍ଲକ ସ୍ତରନ ଇ ସେବା ଉପଲବ୍ଧ କରବାର ଯୋଜନା ରହିଛେ। ଆଉ ଏବା ଦିନେ ରାଇଜେ ଆଉ ପାଞ୍ଚଟା ଗ୍ରେନ୍ ଏଟିଏମ୍ ଥାପନା କରାଯିବା ବୋଲି ଯୋଗାଣ ମନ୍ତ୍ରୀ ଶ୍ରୀ ପାତ୍ର କହିଛନ୍। ରାଜସ୍ୱ ଓ ବିପର୍ଯ୍ୟୟ ପରିଚାଳନା ମନ୍ତ୍ରୀ ସୁରେଶ ପୂଜାରୀ ଝାରସୁଗୁଡ଼ା ଏଚ୍ କଟାପାଲେନ ଥିବାର ହକି ଷ୍ଟାଡିୟମ ଏଚ୍ ପରିଦର୍ଶନ କରିଛନ୍। ଷ୍ଟାଡିୟମନ ଚାଲିଥିବାର ଟର୍ଫ ତିଆରି କାମର ଅଗ୍ରଗତି ବାବଦେ ଭିଲ୍ ସମୀକ୍ଷା କରିଥିଲେ। ଷ୍ଟାଡିୟମନ ଖେଳାଳିମାନଙ୍କର ଲାଗି ସୁବିଧା ସୁଯୋଗ ବଢ଼ାବାର ଲାଗି ଅଧିକାରୀମାନଙ୍କର ସାଙ୍ଗେ ଆଲୋଚନା କରିଛନ୍। ଆନ୍ତଃରାଜ୍ୟ ସ୍କୁଲ ହକି ପ୍ରତିଯୋଗିତା ଥି ଓଡ଼ିଶା ତରଫୁ ଖେଲିଥିବାର 14 ବଛର ବର୍ଗର ସାହିଦ ନାୟକ ଆଉ 16 ବଛର ବର୍ଗର ବିବେକ ନାୟକଙ୍କୁ ମନ୍ତ୍ରୀ ଅଭିନନ୍ଦନ ଜନାବାର ସହିତେ ରାଜ୍ୟ ଆଉ ଦେଶ ଲାଗି ଖେଲିକରି ଜିଲ୍ଲାର ନାଁ ରଖବାର୍କେ ଉତ୍ସାହିତ କରିଛନ୍। ସମ୍ବଲପୁରନ ଡାଲୁଆ ଧାନ୍ ଘିନାକେ ନେଇକରି ଖାଦ୍ୟ ଯୋଗାଣ ମନ୍ତ୍ରୀ କୃଷ୍ଣଚନ୍ଦ୍ର ପାତ୍ରଙ୍କର ଅଧ୍ୟକ୍ଷତା ଥି ସମୀକ୍ଷା ବୈଠକ ହେଇଯାଇଛେ। ଜିଲ୍ଲାନ ଏତେବେଲ୍ ତକ୍ 1 ଲାଖ କୁଇଣ୍ଟାଲ ଧାନ୍ ଘିନା ଯାଇଛେ। ଏବା ଦିନେ ଭିଲ୍ ଧାରି ସମିଆ ଭିତରେ ଚାଷୀମାନଙ୍କରନୁ ଧାନ୍ ଘିନାଯିବା ବୋଲି ମନ୍ତ୍ରୀ କହିଛନ୍। ଇତାର ସହିତେ ମୁଖ୍ୟମନ୍ତ୍ରୀଙ୍କରନୁ ଖାସ୍ ନିର୍ଦ୍ଦେଶ ଅନାଯାଇକରି ତଲିଆ ଜମିନ୍ ଥି ଚାଷ୍ ହେଉଥିବାର ଧାନ୍କେ ଭିଲ୍ ଘିନାଯିବା ବୋଲି ମନ୍ତ୍ରୀ ଶ୍ରୀ ପାତ୍ର କହିଛନ୍। ମାନ୍ୟବର ମୁଖ୍ୟମନ୍ତ୍ରୀ କହିଛନ୍ତି, ସମ୍ବଲପୁର ଗୋଟେ ଗୁରୁତ୍ୱପୂର୍ଣ୍ଣ ସ୍ଥାନ ହେଇଥିବା କାରଣରୁ ତାର ଯେଉଁ ଦାୟିତ୍ୱ ବହୁତ ଅଧିକ ଅଛି। ତେଣୁ ସମସ୍ତଙ୍କ ସହିତ ଆଲୋଚନା ବିଲୋଚନା କରିକି ତାକୁ କରାହେବ। ତେଣୁ ନିଶ୍ଚିତ ଭାବରେ ଆଗାମୀ ଦିନରେ ଆମେ ଏ ଅଞ୍ଚଳର ବିକାଶ କରିବୁ। ଓଡ଼ିଶା ମାଧ୍ୟମିକ ଶିକ୍ଷା ପରିଷଦ ପରିଚାଳିତ ଶିକ୍ଷକ ଯୋଗ୍ୟତା ପରୀକ୍ଷା ଓଟିଇଟି ଜୁନ୍ 21 ତାରିଖ ବଦଲେ 28 ତାରିଖ ଦିନ ହେବା ବୋଲି ପରିଷଦ ତରଫୁ ସୂଚନା ଦିଆଯାଇଛି। ଓଟିଇଟିର ପହେଲା ବିଷୟ ସକାଲର 9ନୁ 11:30 ବଜେ ତକ୍ ଆଉ 2 ନମ୍ବର ବିଷୟ ଲାଗି ଉପରବେଲା 2ନୁ 4:30 ବଜେ ତକ୍ ପରୀକ୍ଷା ହେବା। ଜୁନ୍ 17 ତାରିଖନୁ ପରିଷଦର ୱେବସାଇଟ୍ ଥି ଆଡମିଟ୍ କାର୍ଡ ମିଲବା ବୋଲି ସୂଚନା ଦିଆଯାଇଛି। ରାଜ୍ୟର ଶାରୀରିକ ଶିକ୍ଷା ଅଧିକାରୀମାନଙ୍କୁ ନେଇକରି 2 ଦିନିଆ ଦିଗ୍ଦର୍ଶନ ଆଉ ସମୀକ୍ଷା ବୈଠକ ହେଇଯାଇଛେ। କାର୍ଯ୍ୟକ୍ରମକେ ମାଧ୍ୟମିକ ଶିକ୍ଷା ପରିଷଦ ନିର୍ଦ୍ଦେଶକ ବୀରେନ୍ଦ୍ର କରକରା ଉଦ୍ଘାଟନ କରବାର ସହିତ ଅଧିକାରୀମାନଙ୍କୁ ଦିଗ୍ଦର୍ଶନ ଦେଇଛନ୍। କାର୍ଯ୍ୟକ୍ରମ ଥି ଛଅଟା କ୍ରୀଡ଼ା, ଯୋଗାସନ, ଟାଇକାଣ୍ଡୋ, ସଫ୍ଟବଲ୍, ଉସୁ, ସାଇକ୍ଲିଂ ଆଉ ସ୍କେଟିଂ ଖେଲର ପ୍ରଶିକ୍ଷକମାନେ ଯୋଗ ଦେଇକରି ଶାରୀରିକ ଶିକ୍ଷା ଅଧିକାରୀମାନଙ୍କୁ ତାଲିମ ଦେଇଥିଲେ। ଗଲା କାଲିନୁ ହୋଇଥିବାର ଇ ଦିଗ୍ଦର୍ଶନ କାର୍ଯ୍ୟକ୍ରମ ଥି ଓଡ଼ିଶାର 30ଟା ଜିଲ୍ଲାର ଶାରୀରିକ ଶିକ୍ଷା ଅଧିକାରୀମାନେ ଯୋଗ ଦେଇଥିଲେ। ନୂଆପଡ଼ା ଜିଲ୍ଲାପାଳଙ୍କର କାର୍ଯ୍ୟାଳୟ ସମ୍ମିଳନୀ କକ୍ଷନ ଲିଙ୍ଗ ଚୟନ ଓ ଭ୍ରୂଣ ହତ୍ୟା ରୋକବାର ବାବଦେ ଗୁଟେ ସମୀକ୍ଷା ବୈଠକ ଜିଲ୍ଲାପାଳ ମଧୁସୂଦନ ଦାସଙ୍କର ଅଧ୍ୟକ୍ଷତା ଥି ହେଇଯାଇଛେ। ଇ ବାବଦେ ରହିଥିବାର ସରକାରୀ ଆଇନ ଦାୟିତ୍ୱ ଆଉ ଜନସଚେତନତା ବାବଦେ ବୈଠକ ଥି ଆଲୋଚନା କରାଯାଇଥିଲା। ବରଗଡ଼ ଜିଲ୍ଲା ସୋହେଲା ବ୍ଲକ ସମ୍ମିଳନୀ କକ୍ଷନ ଜନଜାତି ଗରିମା ଅଭିଯାନ ଅଧୀନ ଥି ଜିଲ୍ଲା ସ୍ତରୀୟ ଜନଭାଗିଦାରୀ ସବସେ ଦୂର ସବସେ ପହଲେ କାର୍ଯ୍ୟକ୍ରମ ମୂଲ ହେଇଛେ। କେନ୍ଦ୍ର ସରକାରଙ୍କର ଜନଜାତି ବ୍ୟାପାର ମନ୍ତ୍ରଣାଳୟ ଆଉ ରାଜ୍ୟ ଅନୁସୂଚିତ ଜାତି ଆଉ ଜନଜାତି ବିକାଶ ବିଭାଗର ନିର୍ଦ୍ଦେଶ ଥି ଗଲା 18 ତାରିଖନୁ 25 ତାରିଖ ତକ୍ ଧରତୀ ଆବା ଜନଜାତୀୟ ଗ୍ରାମ ଉତ୍କର୍ଷ ଅଭିଯାନ ଅଧୀନ ଥି ଇଟା ଚାଲବା। ଜିଲ୍ଲାର 157ଟା ଜନଜାତି ବହୁଳ ଗାଁନ ରହୁଥିବାର ଆଦିବାସୀମାନଙ୍କର ପାସେ ସରକାରୀ ଯୋଜନାମାନଙ୍କର ସୁବିଧା ପହୁଞ୍ଚାବାରଟା ଇତାର ଲକ୍ଷ୍ୟ ଏ। ରାଜ୍ୟ ଅଂଶୁଘାତ ଲାଗି ହେଉଥିବାର ମୃତ୍ୟୁ ସଂଖ୍ୟା ତିନ୍ ଥି ପହୁଞ୍ଚିଛେ। ବଲାଙ୍ଗୀର, ସୁନ୍ଦରଗଡ଼ ଆଉ ସୁବର୍ଣ୍ଣପୁର ଜିଲ୍ଲାନ ଜନା ଲେଖା ବ୍ୟକ୍ତିଙ୍କର ଜୀବନ ଯାଇଥିବାର ଉପ ସ୍ୱତନ୍ତ୍ର ରିଲିଫ କମିଶନର ପଦ୍ମନାଭ ବେହେରା ସୂଚନା ଦେଇଛନ୍। କେନ୍ଦ୍ରୀୟ ମାଧ୍ୟମିକ ଶିକ୍ଷା ବୋର୍ଡ ସିବିଏସ୍ଇ ଯୁକ୍ତ 2 ବୋର୍ଡ ପରୀକ୍ଷାର ଉତ୍ତର ଖାତର ସ୍କାନ୍ ଫଟୋକପି ଲାଗି ଶେଷ ତାରିଖକେ ଆଉ ଗୁଟେ ଦିନ ବଢ଼େଇକରି 24 ତାରିଖ ତକ୍ କରିଛେ। ଆଗନୁ ଇତାର ଶେଷ ସମୟା ଏବା କାଏଲ୍ ତକ୍ ଥିଲା। ସ୍କାନ୍ କପି ମିଲବାର ଉତରୁ ଛାତ୍ରଛାତ୍ରୀମାନେ ପୁନଃ ମୂଲ୍ୟାଙ୍କନ ଆଉ ଭେରିଫିକେସନ ଲାଗି 2 ଦିନ ଭିତରେ ଆବେଦନ କରିପାରବେ ବୋଲି ବୋର୍ଡ ତରଫୁ କୁହାଯାଇଛେ। ଓଡ଼ିଶା ଆଉ ତାର ପାଖର ଇଲାକା ଉପରେ ଗୁଟେ ଘୂର୍ଣ୍ଣିବଳୟ ସକ୍ରିୟ ରହିଛେ। ଇତାର ପ୍ରଭାବ ଥି କେନ୍ଦ୍ରୀୟ ବଙ୍ଗୋପସାଗରନ ଏବା ହପ୍ତା ଥି ଲଘୁଚାପ ହେବାର ସମ୍ଭାବନା ରହିଛେ ବୋଲି ଭାରତୀୟ ପାଣିପାଗ ବିଭାଗ ତରଫୁ ଅନୁମାନ କରାଯାଇଛେ। ଇ ସମୟା ଭିତରେ ରାଜ୍ୟର କେତେଟା ଇଲାକାନ ଜବର ବର୍ଷା ହେବା ବୋଲି ଅନୁମାନ କରାଯାଇଛେ। ସିଆଡ଼େ ରାଜ୍ୟର ଜବର ଗ୍ରୀଷ୍ମ ପ୍ରବାହ ଜାରି ରହିଛେ। ଏବା 24 ଘଣ୍ଟା ଭିତରେ ବରଗଡ଼, ସୁବର୍ଣ୍ଣପୁର, ସୁନ୍ଦରଗଡ଼ ସହିତ ପାଞ୍ଚଟା ଜିଲ୍ଲାକେ ଜବର ତାତି ହେବା ବୋଲି ଭୁବନେଶ୍ୱର ଆଞ୍ଚଳିକ ବିଜ୍ଞାନ କେନ୍ଦ୍ର ତରଫୁ ସୂଚନା ମିଲିଛେ। ଝାରସୁଗୁଡ଼ା ଜିଲ୍ଲାନ ଆଏଜ୍ ରାଜ୍ୟର ସବୁନ ଜହ ତାତି 45.2 ଡିଗ୍ରୀ ସେଲସିୟସ ରେକର୍ଡ କରାଯାଇଛେ। ଶେଷେ ମୁଖ୍ୟ ଖବର ଫେର୍ ଖାଏ। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଆବାକେଲ୍ ରୋଜଗାର ମେଳାଥି ବାଣ୍ଟିବେ 51,000 ନୂଆତକା ନିଯୁକ୍ତି ପତ୍ର। ରଥଯାତ୍ରାକେ ଶୃଙ୍ଖଳିତ ଭାବେ କରବାର୍ ଲାଗି ଆଇନ ମନ୍ତ୍ରୀଙ୍କର ଅଧ୍ୟକ୍ଷତାଥି ହେଲା ସମୀକ୍ଷା ବୈଠକ। ଖାଦ୍ୟ ସୁରକ୍ଷା କ୍ଷେତ୍ରଥି ଗୁଟେ ବୈପ୍ଳବିକ ପଦକ୍ଷେପ ଭାବେ ଝାରସୁଗୁଡ଼ାନ ଲୋକାର୍ପିତ ହେଲା ଅନ୍ନପୂର୍ତ୍ତି ଗ୍ରେନ୍ ଏଟିଏମ୍। ଆଉର୍ ଓଡ଼ିଶା ଆଉ ତାର ପାଖର ଇଲାକା ଉପରେ ସକ୍ରିୟ ରହିଛେ ଗୁଟେ ଘୂର୍ଣ୍ଣିବଳୟ। ଆଜିର ଆଞ୍ଚଲିକ ଖବର ଇନୁ ଶେଷ ହେଲା। ଜୁହାର।